ତାରି ମଧ୍ୟେ ଥିଲା ମହାସତୀଟେ ଗୋ, ମହାସତୀଟେ ରେ, ମହାସତୀଟେ। ତମର ନାରୀ ମାନଙ୍କର କଥାଟେ ପଚରୁଛେ, ଆଜି ନାରୀ ସମାଜ ଶିକ୍ଷା ପାଇବେ। ଏଟା ହଉଛେ ବିପିନ ଜାଲର ଲେଖା। ଆର୍ ମତେ ଚିହ୍ନିଛ? ବିପିନ ଜାଲର ସାନ ଭାଇ ଅଖିଲ ଜାଲ। ଜାନିଥିବ ଭଲ ଭାବେ। ହଁ। ଏ ପିଲା। ହଁ। ତାର ପୁଅ ବୋଧେ। ହଁ? ନାଇଁ ରେ ଭକୁଆ। ଆର୍ ସାରା ସଂସାର, ସାରା ପଶ୍ଚିମ ଓଡ଼ିଶା ଡଣ୍ ଚଲୁଛେ, ବିପିନ ଜାଲର ଡଣ୍ ଚଲୁଛେ। ହଏ, ହଏ, ହଏ। ଆର୍ ଯାହା ହେଲା ନାଇଁ ନା, ମୁଇଁ ନାଇଁ କହେ। ମାଇ ଗୋ! ପବନ ବିନା ସୁନା ବରନା, ମତେ କହ, କହ କଥା ଦେ। ପବନ ବିନା ସୁନା ବରନା, ମତେ କହ, କହ କଥା ଦେ। ତାରି ମଧ୍ୟେ ଥିଲା ମହାସତୀଟେ ଗୋ, ମହାସତୀଟେ। ତାରି ମଧ୍ୟେ ଥିଲା ମହାସତୀଟେ ରେ, ମହାସତୀଟେ। ସୁନା ବରନା, ମତେ କହ, ମାଇ ଗୋ, ଏଇ ମର୍ତ୍ତ୍ୟରେ ଗୁଟେ ଏନ୍ତା ଶକ୍ତିଟେ ଥିଲା। ମାଇ, ବାବୁରେ, ହେ ମାଇର ମୁହଁ ଦେଖ। ଆମେ ହେଇଗଲାନ। ହଁ? ମାମୁଁ, ମାମୁଁ। ଆମେ ହେଇଯିବା। ହେ ମୁହଁକେ ଦେଖିକିରି ଆର୍ ଗୁଟେ ପ୍ରଶ୍ନଟେ କରିଦିଙ୍ଗା। ଆଚ୍ଛା, ଆଚ୍ଛା। ହଁ? ଆର୍ ପଛେ ଇଟା ଦେମି। ହଏ। ହଁ? ଆରେ ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏନ୍ତା ସୁନ୍ଦରୀ କିଏ କରିଛେ? କିଏ କଲା? ପିଲା, ପିଲା କରିଛେ। କେନ୍ ପିଲା? ନିଜେ। ତୁଇ? କେତେଟା ଲିଙ୍ଗରେ ଇଟା ତାମାନେ ପୂଜା କରା ହେଇଛେ ଜାନିଛୁ? ଇଟା 64 ପ୍ରକାର ଲିଙ୍ଗରେ ପୂଜା କରା ହେଇଛେ। ହଁ? 64 ପ୍ରକାରରେ। ଆରେ ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏନ୍ତା ସୁନ୍ଦରୀ କିଏ କରିଛେ? ଗୁଡ଼ା ଗୁଡ଼ା ଗାଲ ଦୁଇଟା ଫୁଲ ଲାଗୁଛେ, ଲାଗୁଛେ। ଗୁଡ଼ା ଗୁଡ଼ା ଗାଲ ଦୁଇଟା ଫୁଲ ଲାଗୁଛେ, ଲାଗୁଛେ। ମାଇ ଗୋ। ଆମେ ସୁନ୍ଦରୀ ହେଲୁ ରେ। ହଁ। ତମେ ସୁନ୍ଦରୀ ହେଲ ବୋଲି ତ ଆମକୁ କାଲ ହେଲା ଗୋ। ଆମେ ସୁନ୍ଦରୀ ହେଲୁ, ତମର କାଁ ଯାଉଛେ? ହେ, ସୁନ୍ଦରୀ ହେଲ ବୋଲି ଆମର ଦିଲକେ ଚୁରାଲ ନା ତମେ। ହଏ। ହେଥିର୍ ଲାଗି ତ କାଲ ହେଲା। ଏ ବା। ହଁ। ତୋର ଦିଲକେ ଚୁରାଲେ କାଁ କରବୁ? ମୋର ମାମୁର କଲଜାକେ ଛିଡ଼େଇ ଦେଇଛେ। ହେନ୍ତା କେଁ? ହଏ। ଆଗୋ ତୁମେ ଗଲ ଯମୁନା, ମାଇ ଗୋ, ମୁଇଁ ବି ଗଲି ଯମୁନା। ଆରେ ତୁମର ଆମର ଭାବ ଦେଖିକରି ଗୋ, ଆମକୁ ବିହା କରିଦେଲେ ବ୍ରହ୍ମା। ଆମେ ନାଇଁ ଯାଉଁ ଯମୁନା, ଯାଉଁ କେନ୍ ଆଡ଼େ? ଆଗୋ ତୁମେ ଯମୁନାକେ ଯାଇଥ। ଆର୍ ମୁଇଁ ଗଲେ ହେ ଗାଏ ବଛା ହେନ୍ତା ଖଣି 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 ଚରଉଥା। ମୁଇଁ ଗଲେ ହାଡ଼େ ଗଲି। ଆଁ? ତ ହେତ୍କି ବେଲକେ କଲତା କାଁ କରୁଥା, ମିଟୁ କଲତା ଜାନିଛ? ହେତ୍କି ବେଲକେ ନାଇଁ କଲା, ବସିକି ଡୁଗୁ, ଡୁଗୁ, ଡୁଗୁ ଦେଖୁଥା। ଦେଖୁଥା। ଆଗୋ ତୁମେ ଗଲ ଯମୁନା, ମାଇ ଗୋ, ମୁଇଁ ବି ଗଲି ଯମୁନା। ଆରେ ତୁମର ଆମର ଭାବ ଦେଖି କରି ଗୋ, ଆମକୁ ବିହା କରିଦେଲେ ବ୍ରହ୍ମା। ସେ ଯେନ୍ ମଧୁଶଯ୍ୟା ଦିନ କଥା ମନେ ପଡୁଛେ ଗୋ ମାଇ, ମନେ ପଡୁଛେ। ହଁ, ହଁ, ହଁ। ହେନ୍ତା କାଁ? ଯେ ତମର ତ ମାନେ ସୁନ୍ଦର କଲେ କାଁ କରସ, ମୋର ମାଇର କରମଟା ଫଟା। ଏ, ଗୁଟେ ନାଇଁ। ହାଁ? ଗୁଟେ ନାଇଁ। ଆରେ କେଡ଼େ ହିନିମାନ ତୋହର କରମ। ମାଇ ଗୋ, ତୁଇ ଚନ୍ଦ୍ରସେନା ବିଭା ହେଲୁ। କେଡ଼େ ହିନମାନ କରମ ମୋର ମାଇ। ମତେ ଛୁଆ ବେଲେ ବିହା ହେଲେ। ବଡ଼ ଯେନ୍ତା ହେଲି ବାମନିଲେ, ଏ କଲିଆ ଝୁସାଟା ବୋଇଲେ। ଆର୍ ଗୁରା ଫକ୍ ଫକ୍ ଦେଖିକିରି ଚନ୍ଦ୍ରସେନାକେ ବିହା ହେଲେ। ହେଲେ କଥାରେ କହେସନ୍ ଯେ ସେମେଲ କେନ୍ତା ଦିଶି ଜାନିଛ? ଭାଗେ ଲାଲ ଦିଶୁଥିବା। ହେଲେ ଗନ୍ଧ ନାଇଁ କି ବାସ ନାଇଁ। ଆଗୋ କେଡ଼େ ହିନିମାନ ତୋହର କରମ ଗୋ। ମାଇ ଗୋ, ତୁଇ ଚନ୍ଦ୍ରସେନା ବିଭା ହେଲୁ। ଆରେ ହେ ନପୁଂସକ ଗୁଟେକେ ବିହା ହେଇକରି ଗୋ, ତୁଇ ଛୁଆ ପିଲା ନାଇଁ ପାଏଲୁ। ଦେଖ, ଇମାନେ ପରେ ଭଞ୍ଜା ହେଇଛନ୍। ଏ ବା, ମାଇ ମାନକୁ କିଏ ହେନ୍ତା ବୋଲି କହେସି? ଆର୍ ଭଞ୍ଜା ମାନକୁ କିଏ ଧୋକା ଦେସି? ମୋର୍ କହୁନେ ନାଇଁ ହେଲା ଯେ ତମକୁ ଗୁଟେ ଯୁଡ଼େ ମାଗଲେ ବା। ଏ ପିଲା। କାଁ ବୋଇଲ, କାଁ ବୋଇଲ? ପିଲା। ମତେ? ହେ, ମାଗବାର କଥା ନାଇଁ କହ। ଏ ଖୁଜୁ। ମୋର୍ ଲାଗି ବୋଲି କେନ୍ତା ହେସନ୍ ତମର ବହୁ ଜାନିଛ? କାଁ କରିଛ କହୁଛ? ହେଁ? ଆଗୋ କେଡ଼େ ହିନିମାନ ତୋହର କରମ ଗୋ, ତୁଇ ତ ଚନ୍ଦ୍ରସେନା ବିଭା। ଆରେ ହେ ନପୁଂସକ ଗୁଟେକେ ବିହା ହେଇକରି ମାଇ ଗୋ, ଛୁଆ ପିଲା ନାଇଁ ପାଏଲୁ। ମାଇ ଗୋ, ହେ ନପୁଂସକେ ବିହା ହେଲ, ଛୁଆ ପିଲା ନାଇଁ କଲ। ତମକୁ ଇ ଗୋପପୁରେ କାଁ ବୋଲସନ୍ ଜାନିଛ? କାଁ ବୋଲସନ୍ ଗୋ ବାବୁ? ଆରେ ଏ ହେ ରାଧା ପରେ ବାହ୍ମଣୀଟା, ଏ ହେ ରାଧା ପରେ ପଥରୀଟା। ହେ ରାଧା ଯେନ୍ ବାଟେ ଯାଏସି, ତୁପ୍ ବି ପରେ ନାଇଁ କଲେ, ଘାସ ବି ନାଇଁ କଲେ ବୋଲସନ୍। ଆର୍ ଗୋପପୁରେ ତମକୁ କେତେ ନିନ୍ଦା ଅପମାନ ଦେସନ୍। ବାବୁରେ ଜିତ, ଆରେ ବନ୍ଧ୍ୟା ବୋଲି କରି ତତେ କହେସନ୍ ଗୋ ଗୋ ମାଇ, କହେସନ୍ ଗୋ ବେ। ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏନ୍ତା ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ କରିଛେ? ପିଲା ଛୁଆ ପାଇଛ ବୋଲେ ତୁମେ ଗୁଟେ ବିଜେପି ସ୍ତ୍ରୀ। ଆରେ ପିଲା ଛୁଆ ଯଦି ତୁମର ନାଇଁ ନ ଗୋ, ତୁମେ ବନ୍ଧ୍ୟାରେ ଗଣତି ହେଲ। ଆଉ ଯଦି ପିଲା ଛୁଆ ନାଇଁ ତ ନାଇଁ ପାଇବ, ତମେ ଗୁଟେ ବାନ୍ଧେ ନା। ତମେ ବାନ୍ଧେ, ତମେ ବିଟପି କି ବନ୍ଧ୍ୟା କି ବିଟପି? ଇ କଥା କହବ, ଇ କଥା। ଇଟା ବନ୍ଧ୍ୟା ନା କି ବିଟପି ନାଇଁ। ହଁ। ଇଟା ବନ୍ଧାକୁବି, ବନ୍ଧାକୁବି। ଆରେ ଦୁହିଥିରୁ କେନ୍ତା ଧନ କହେବ ମତେ ଗୋ ମାଇ, କହେବ ମତେ। ଆଗୋ ବନ୍ଧ୍ୟା କି ବିଟପି କହ ରସବତୀ ଗୋ, ଶୁଣିବେ ସଭାଜନ। ଆଗୋ ପୁରାଣ ମଧ୍ୟରେ ପ୍ରମାଣ ତୁ ଦେବୁ, ତ ଶୁଣିବାକୁ ଲାଗେ ମନ। ଆଚ୍ଛା ପିଲା। ବାବୁରେ ଜିତ। ହଁ। କିଏ ଲେଖିଛେ ଜାନିଛୁ? ଏ ବା, କିଏ ଲେଖିଛେ? ଏଇଟା ରସେଇ ବସେଇ ଗୀତା ବିପି ଲେଖିଛେ ଗୋ ମାଇ, ବିପି ଲେଖିଛେ। ରସେଇ ବସେଇ ଗୀତା ବିପି ଲେଖିଛେ ଗୋ ମାଇ, ବିପି ଲେଖିଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ କି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ କି ସୁନ୍ଦରୀ କିଏ କରିଛେ? ଶୁଖା ମିର୍ଚା ଦେଖିଛୁ? ନାଇଁ ରେ ବା, ମିର୍ଚା। ହେ, ମାଇର ମୁହଁ ଦେଖ। ମିର୍ଚା। ଶୁଖା ମିର୍ଚା ଲେଖେନ୍ ହେଲାନ। ହେନ୍ତା ନାଇଁ ବୋ ପିଲା। ହଁ? ମୁଇଁ ହରିଶଙ୍କର ଯାଇଥିନି। ହଁ, ହଁ। ଇ ଆମର ସୁରେଶ୍ୱରୀ ପାର୍ଟିରେ। ହଁ, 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 ହଁ। ଦେଖିଥିଲି ସେ ମାକଡ଼। ଓ, ମାକଡ଼ ଦେଖିଥିଲୁ? ମୁଁ ଆମିଲ ବାଗିର ହେଇଗଲାନ। ସେ ପଚାରଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଚ୍ଛା, ଆଚ୍ଛା, ଠିକ ଅଛେ। ମାଇ ଗୋ, ଏଥିର ଉତ୍ତର ଦିଅ। ଏ କଥା କହୁଥିଲେ ତମର ଘରକେ ପଲାବ ତ। ଘରକେ ଯିବାର କଥା ନାଇଁ କହ ଆଜି। ତମେ ମାଇ ମାନଙ୍କୁ କେନ୍ତା ହେନ୍ତା କଥା କହି ପାରୁଛ? ହଲୋ, ମାଇ ମାନଙ୍କୁ ତ ନାଇଁ କହମା, ଅଲଗା କାହାକେ କହିଗଲା ନାଇଁ ମେଢା ପିଟ। ବାବୁରେ ଜ୍ଞାନ, ଅଲଗା କାହାକେ କହିଲେ ମେଢା ଦେବେ କି ନାଇଁ? ଏ ପିଲା ଭୁଜାଲି ଭୁସି ଦେବେ। ଭୁଜାଲି ଭୁସି ଦେବେ। ଆଉ ନିଜର ମାଇକେ କହିଥିଲେ କିଏ କାଁ କହୁଛେ? ଏ ବା, ରୋଗ ନାଇଁ ବାହାରଲେ ନି ଭୁସବେ। ହଁ। ହଏ। ବାବୁଆ। ମାଇ ଗୋ। ଏ ଶୁଣି ଯା, ଶୁଣି ଯା ହରେ। ଏ ଶୁଣି ଯା, ଶୁଣି ଯା ହରେ। ପୁରାଣ ରୀତି ର ପୁରାଣ ରୀତି। ଏ ନୁହଇ ମୁଁ ବଞ୍ଝା କିବା ନୁହଁ ଟପି। ତମେ ଟପି ନୁହେଁ କି ନୁହେଁ? କହିଦିଅ କେନ୍ତା ଯେ। ହଁ। ମାଇ ଗୋ। ଏ ଶୁଣି ଯା, ଶୁଣି ଯା ହରେ। ଏ ଶୁଣି ଯା, ଶୁଣି ଯା ହରେ। ପୁରାଣ ରୀତି ର ପୁରାଣ ରୀତି। ନୁହଇ ମୁଁ ବନ୍ଧ୍ୟା କିମ୍ବା ନୁହଁ ଟପି। ନୁହଇ ମୁଁ ବନ୍ଧ୍ୟା କିମ୍ବା ନୁହଁ ଟପି। ବାବୁ ବୁଆ। ମାଇ ଗୋ। ଚନ୍ଦ୍ରସେନ ବିବାହ ହେଲି ଗୋ। ପୁଅ ଝିଅ ନ ପାଇଲି ଗୋ, ପୁଅ ଝିଅ ନ ପାଇଲି। କେନ୍ତା ମତେ ଯେନ୍ ବାଉନି ଥିଲ। ଚନ୍ଦ୍ରସେନ ବିବାହ ହେଲି ଗୋ। ପୁଅ ଝିଅ ନ ପାଇଲି ମା, ପୁଅ ଝିଅ ନ ପାଇଲି। ତେଣୁ ମତେ ବଞ୍ଝା ବୋଲି କହନ୍ତି ଗୋପୀ ଗୋ, କହନ୍ତି ଗୋପୀ। ଶୁଣି ଯା, ଶୁଣି ଯା ହରି ପୁରାଣ ରୀତି। ଶୁଣି ଯା, ଶୁଣି ଯା ହରି ପୁରାଣ ରୀତି। ବାବୁ ବୁଆ। ମାଇ ଗୋ। ପାଇଲି ଅପଖ୍ୟାତି ଗୋ। ତେଣୁ ମୁଁ କରିବି ତୁଷ୍ଟି ଗୋ, ତେଣୁ ମୁଁ କରିବି ତୁଷ୍ଟି। ପାଇଲି ଅପଖ୍ୟାତି ଗୋ। ତେଣୁ ମୁଁ କରିଲି ତୁଷ୍ଟି ଗୋ, ତେଣୁ ମୁଁ କରିଲି ତୁଷ୍ଟି। ଏକ ତନୁ ଖାଲି କର, ଏକ ତନୁ ଖାଲି କର, ସତୁ ପ୍ରଣତି, ସତୁ ପ୍ରଣତି। ମାଇ ଗୋ। ଆର୍ କାଣା ହେଇଛେ ଗୋ ବାବୁ ଜାନିଛ? କାଣା ହେଇଛେ? ତମେ ପ୍ରସନ୍ନ ହୋଇଲ ଗୋ। ଜଗମନକୁ ଡାକିଲ ଗୋ, ଭାଗବତ ବୋଲାଇଲ। ତୁମେ ପ୍ରସନ୍ନ ହୋଇଲ ଗୋ। କୁଜବନକୁ ଡାକିଲ ଗୋ, ଭାଗବତ ବୋଲାଇଲ। ସେଇଠାରେ ଦାସ ତମ, ସେଇଠାରେ ଦାସ ତମ, ରସରେ ମାତି ଗୋ, ରସରେ ମାତି। ଶୁଣି ଯା, ଶୁଣି ଯା ହରି ପୁରାଣ ରୀତି। ହବ ପିଲା। ହଁ, ହଁ। ଆମେ ତ ଛୁଆ ବେଲୁ। ହଁ, ଛୁଆ ବେଲୁ। ଛୁଆ ବେଲୁ। ଝାଡ଼ା ଗଲେ ଗଲା ଆକାଶରେ ଯାଉଥିଲା। ଆକାଶରେ ଯାଉଥିଲା। ତୁଇ କାମଟା କେନ୍ତା ଏକଲା କଲୁ? ତୁଇ ନାଇଁ ସୁର୍ ପାଇ। ମୁଇଁ କେନ୍ତା, ମତେ କେତେ କହିଲୁ ତୁଇ? ହଁ, ମୁଇଁ ତ ଶୋଇ ପଡ଼ିଥିଲି। ଆରେ ଗାଁ ଶୋଇ, ମୋର୍ ବହୁକେ କନାବା ଲାଗି ଆଇଛ। ହେ, ତମର ବହୁ କେନ୍ତା ଆମକୁ କନେଇଥିଲେ? ଏ ବୁଆ, ନାଇଁ ଜାନିକରି କନେଇ ଦେଲେ, କାଁ? ହଁ, ଆମେ ବୋଲେ ହେନ୍ତା ନାଇଁ ଜାନିକରି କନାଲୁ। ତମର ସିର୍ ଉପରେ ଥୁତଲା। ଥୁତଲା। ବାବୁ ବୁଆ। ମାଇ ଗୋ। ତମେ ପ୍ରସନ୍ନ ହୋଇଲ ଗୋ। କୁଜବନକୁ ଡାକିଲ ଗୋ, ଭାଗବତ ବୋଲାଇଲ। ତମେ ପ୍ରସନ୍ନ ହୋଇଲ ଗୋ। କୁଜବନକୁ ଡାକିଲ ଗୋ, ଭାଗବତ ବୋଲାଇଲ। ସେଇଠାରେ ଦାସ ତମ, ସେଇଠାରେ ଦାସ ତମ, ରସରେ ମାତି ଗୋ, ରସରେ ମାତି। ଶୁଣି ଯା, ଶୁଣି ଯା ହରି ପୁରାଣ ରୀତି। ଶୁଣି ଯା, ଶୁଣି ଯା ହରି ପୁରାଣ। ଏ ବାବୁ ଗୋ, ଇଟା କାଁ କଲ ଗୋ ଲୁଚ୍ଚା? ମୁଇଁ କାଁ କଲି? ନାଇଁ ଲୋ ବାବୁ, ନାଇଁ କଲ। ମୂର୍ଛା ହେବା ତ ନାଇଁ କରନ୍ ଗୋ ପିଲା। ହଁ? ହଁ, ହଁ। ହେନ୍ତା କାଁ? ହଏ। ଉଠ ନା। ଆତାର ମୁହେଁ ପରେ। ଶୁନ ତ ବାବୁ, ଯେ ଯେନ୍ କର୍ମ କରିଥାସି, ସେ କର୍ମର ଫଳ ହିଁ ଏକା ପାଇସି। ହଁ। ବାବୁ ଗୋ, ମାଇ ଗୋ। ସେଦିନୁ ମୁଁ ଗର୍ଭବତୀ ଗୋ। ହୋଇଲି ହେ ଶ୍ରୀପତି ଗୋ, ହୋଇଲି ହେ ଯଦୁପତି। ସେଦିନୁ ମୁଁ ଗର୍ଭବତୀ ଗୋ। ହୋଇଲି ହେ ଶ୍ରୀପତି ଗୋ, ହୋଇଲି ହେ ଯଦୁପତି। ବାବୁ ଗୋ। ମାଇ ଗୋ। ତମେ ବଞ୍ଝାକେ ବି ଟପି ବୋଲୁଛ। ହଁ, ହଁ। ମୁଇଁ କେବେ ବଞ୍ଝା ନାଇଁ ଗୋ ବାବୁ। ହଁ, ହଁ। ବନ୍ଧ୍ୟା ନାଇଁ ଗୋ ବାବୁ। ହଁ, ହଁ, ହଁ। ମୋର ବି ଦୁଇଟା ପୁତ୍ର ହୋଇଥିଲେ। ହଁ, ହଁ, ହଁ। କାଣା କାଣା ଜାନିଛ? ଏ କାହାର ଆଡୁ ସେଟା? କାହାର ଆଡୁ ଜାନିଛ? ହଁ। ଶ୍ରୀକୃଷ୍ଣ ଆଡୁ ଗୋ ବାବୁ। ହେନ୍ତା କାଏଁ? ହଏ। ହଁ, ହଁ, ହଁ। ହେଲେ ମାରୁତି ମହେନ୍ଦ୍ର।